ସମସ୍ତଙ୍କୁ ନମସ୍କାର। ଯେନ୍ ଯେନ୍ କମେଣ୍ଟ କାଣା କାଣା ପଠଉଛନ୍, ତାର ଉତ୍ତର ଦେମୁ। ପହଲା କାହାକେ ଡାକମୁ ମାମୁ? ପହଲା କାହାକେ ନି ଡାକନ। କାଁ ହେଲା ଯେ ମାମୁ? ଇଟା ଆମର ଦା ଗୁଟେ କ୍ୱେଶ୍ଚିନ୍ ପଚରେଇଛନ୍ ଯେ ତାର ଆନ୍ସର ଦେମା। ହଁ। ଆଉ ହେନ୍ତା ବହୁତ ଟେ ମେସେଜ କରିଥିଲେ ଆର୍ ପଚରେଇଥିଲେ କି ତୁମର ଜିଏଫ୍ କେତେଟା, ତୁମର ଜିଏଫ୍ କେନ ଅଛି? ତ ମୁଇଁ କହିଦେମି, ମୋର ଜିଏଫ୍ ଗୁଟେ ଅଛି। ଆଉ ମୋର ଜିଏଫ୍ କେ ବହୁତ ଭଲ ପାଏସି। କଣ କଲା? ଇବା? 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 ଆସୁଛେ, ଆସୁଛେ। ହାଏ ଗାଇସ୍। ହାଏ ଗାଇସ୍। ହାଏ ଗାଇସ୍। ହାଏ ଗାଇସ୍। ହାଏ ଗାଇସ୍। ତ ହାଏ ଗାଇସ୍, ହାଏ। ଆମେ ଯେ, ତ ହାଏ ଗାଇସ୍, ନମସ୍ତେ। ଆଶା କରୁଛେ ଭଲ୍ ଥିବେ ସମସ୍ତେ। କାଏ ଭଲ୍ ଥିବେ? କାଏଁ ଭଲ୍ ଥିବେ? କାଏଁ ଭଲ୍ ଥିବେ? କାଏଁ ଭଲ୍ ଥିବେ? କାଏଁ ଭଲ୍ ଥିବେ? ଭଲ୍ ଥିବେ ସବେ। ନାଇଁ, ପୁରା ପୁରି ଭଲ୍ ଥିବେ କହୁଛେ। ଓ, ପୁରା ପୁରି ଭଲ୍ ଥିବେ ବୋଲଛେ। ହଏ। ଠିକ୍ ଅଛେ। ପୁରା ପୁରି ଭଲ୍। ପୁରା ପୁରି ଭଲ୍। ପୁରା ପୁରି ଭଲ୍। ରହ ରେ। ପୁରା ପୁରି ଭଲ୍ ଥିବେ ପରେ। ଆଉ ଆଜିର୍ ଭିଡିଓଟା ପୁରା ଇଣ୍ଟରେଷ୍ଟିଂ। କାଁ ବୋଲସନ୍ ଇଂଲିଶ ତ ମୁଇଁ ଜାନି ଜାନା। ମୁଇଁ ଜାନସି। କାଁ ବୋଲେ? ୟୁନିକ୍ ଅଛେ, ୟୁନିକ୍। ଆଜିର୍ ଭିଡିଓଟା ଇଣ୍ଟରେଷ୍ଟିଂ ହେବା ପୁରା ବୋଲେ, ତମେ ଇଂଲିଶ ଜାନୁଛ ଜାନବ ନା। ତ ଆଜିର୍ ଭିଡିଓଟା ପୁରା ବହୁତ ୟୁନିକ୍ ଅଛେ, ଆଉ ବହୁତ ଭଲ୍ ଲାଗ୍ବା। ପୁରା ଲାଷ୍ଟ ନୁ ଫାଷ୍ଟ ପେ ଦେଖ, ଫାଷ୍ଟ ନୁ ଲାଷ୍ଟ ପେ ଦେଖ, ପୁରା ବସିକରି ଦେଖ, ଆର୍ ବସିକରି ଖେଇକରି ଦେଖ, ଖେଇକରି ଯେନ ବି ଦେଖୁଛ, ଉଠି କରି ଦେଖ, ବସିକରି ଦେଖ, ଯେନ୍ତା କରି ଦେଖ, ଦେଖ, ଏଇ ଲାଷ୍ଟ କେ, ଫାଷ୍ଟ ନୁ ଲାଷ୍ଟ ପେ ଦେଖ, ଲାଷ୍ଟ ନୁ ମଝି ଥି ବି ନି ଦେଖ, ପୁରା ଫଗଲା ଦୁଖି ଦିଅ, ଆଉ ବି ନାଇଁ। ତମର ଥୁକ୍ ସୁଚି ଗଲା ଏଥି। ଥୁକ୍ ସୁଚି ଗଲା? ମୁଇଁ ହେନ୍ତା କହେସି ନା, ରଡ଼ରେ କହେସି, ଥୁକ୍ ସୁଚି ଯାସି। ତ ଆଜିର୍ ଭିଡିଓଟା ହେଲା Q&A video. ତ ବହୁତ ମଜା ଲାଗ୍ବା, ମଜା ଲାଗ୍ବା କହୁଛେ। ବହୁତ ମଜା ଲାଗ୍ବା। ଆଉ ଚାଲୁନ୍ ଯିମା। କ୍ୟାମେରା ମୁଇଁ କେତେ ତ Q&A video, କି ଭିଡିଓ ପରେ ଭିଡିଓ। କ୍ୟା ଯା ଥୋକରେ। ତ ଆଜିର୍ ଭିଡିଓଟା, ତମକେ ଇଂଲିଶ ଶିଖେଇ ଦେମି। ଆଜିର୍ ଭିଡିଓଟା, ଆଜିର୍ ଭିଡିଓଟା, ଆଜିର୍ ଭିଡିଓଟା, ଆଜିର୍ ଭିଡିଓଟା। ତ ଚାଲ ନା, ଡେରି ନାଇଁ କରୁ। ତ ଚାଲ ନା, ବହୁତ ଡେରି ନାଇଁ କରୁ ନା ବୁଆ। ତ ଚାଲ। ଏମାନେ କାଁ ଚଲବେ? ଏମାନେ ବସିକି ଦେଖୁଥିବେ। ହଁ, ତମେ ବସିକି ଦେଖ ତ, ଆମେ ଯାଉଛୁ। ଅରେ, ତ ଇହାଦେ ଆମେ ଦେମା ୟୁଟ୍ୟୁବ ନେ କମ୍ୟୁନିଟି ଦେମା। ଇହାଦେ ଆମେ ୟୁଟ୍ୟୁବ ନେ କମ୍ୟୁନିଟି ଦେମା, ଆଉ ଦେଖମା କେତେଟା ଲୋକ୍ କମେଣ୍ଟ କରବେ, ଆର୍ କେନ୍ତା କେନ୍ତା କମେଣ୍ଟ କରବେ ଯେ। ଯାਓ, ଯାਓ। ତ ନି ଡର, ଆମେ ଏନ୍ତା ଖାଲି ଏନ୍ତା କରୁ। ତ ଇହାଦେ ଆମେ ୟୁଟ୍ୟୁବ ନେ କମ୍ୟୁନିଟି ଦେମା, ଆଉ ଦେଖମା କେନ୍ତା କେନ୍ତା କମେଣ୍ଟ କରବେ, ଆଉ ପୁରା ଭିଡିଓଟା ପୁରା ଇଣ୍ଟରେଷ୍ଟିଂ, ଇଂଲିଶ ତ କହେସନ୍, ଇଣ୍ଟରେଷ୍ଟିଂ ଲାଗ୍ବା। ତ ଭିଡିଓ କେ ଲାଷ୍ଟ ନୁ ଫାଷ୍ଟ ବି ଦେଖବ, ମୁଇଁ କହି ଦଉଛେଁ। ଆଉ ଆର୍ ବେଲ୍ ଆଇକନ୍ କେ ଦବେଇ ଦେବ, ଆର୍ ସବସ୍କ୍ରାଇବ କରିଦେବ। ସବସ୍କ୍ରାଇବ। ତ ଇହାଦେ ଆମେ ୟୁଟ୍ୟୁବ ନେ କମ୍ୟୁନିଟି ଦେଇଦେମା, ତ ଇଟା ମୋବାଇଲ ଅଛି, ଇହାଦେ କମ୍ୟୁନିଟି ଦେମା। କ୍ୟାମେରା ଉଲ୍ଟା ଦେଇ ତ କମ୍ୟୁନିଟି ମୁଇଁ ଧରିଥିମି ନା। ତ ଇଟା ସବୁ ଲେଖି ଦେଇଛେଁ ନା, କାଲି ଇହାଦେ ଖାଲି ପୋଷ୍ଟ କରିଦେବା ଯେ। ତ ଠିକ୍ ଅଛେ। ତ ପୋଷ୍ଟ କରିଦେନି ନା। ତ ଦେଖମା ଇହାଦେ କାଁ ଯେ ହସୁଛି ରେ ବାବୁ। ଆମେ ଯେ ତୁମ ଚାଲ, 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 ଚାଲ। ଦେଖମା ଇହାଦେ କେତେ ଲୋକ୍ କମେଣ୍ଟ କରବେ, ତ କମେଣ୍ଟ କରୁନ୍ ଜଲଦି, ତ ଏଟା କରିଦେନ୍ ନା। ତ ତମେ ଜଲଦି ଜଲଦି କର, ଏତି ଆଇବା। 1 ମିନିଟ୍ ହେଇଗଲା ନା, ତ ଚାଲୁନ୍ ଦେଖମା କେନ୍ କେନ୍ କମେଣ୍ଟ କରବେ ଯେ, ଆଉ ଦେଖମା, ଆଉ ଆନ୍ସର ଦେମା, Q&A video ପରେ ହୋଇ ଯା। ତ ଚାଲୁନ୍, ଅଟକି ତୁ ଦେଖ। ଲାଷ୍ଟ ପରେ ଦେଖବ ତ ଦେଖବ। ନି ଆସ, ଧମକୁଛି ଯେ ଭାଗି ଯିବେ ସବେ। ତ ଦେଖମା, ଦେଖମା, ଆସୁଛି ନା ସବେ, ତ 1 ମିନିଟ୍ ତ ହଉଛି ଇହାଦେ। ତ ଦେଖମା, କମେଣ୍ଟ ନି ଆସବାର ତା। କେତେ ଆସବା ଯେ ଅଟକୁ। A few moments later. ତ କେତେବେଲେ ହେଇଗଲା ନା, ହେଲେ କମେଣ୍ଟ କରବାର୍ ନି କେହେନେ। କେତେବେଲେ ଆଇବା ଯେ? କେହିଁ ଗଲେ ଯେ ବୁଆ, କମେଣ୍ଟ କରବାର୍ ନି କେହେନେ, ଭୋକ୍ ଲାଗଲା। ଜଲଦି ଜଲଦି କମେଣ୍ଟ କରନି, କରନୁ। ଲଟକି ଗନି ନା, କେନେ ହଉଛେ ରେ? ଛେଲ୍ ପିଲା ହଉଛେ। କଣ କଲା? ଇବା? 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 ଆସୁଛେ, ଆସୁଛେ। ଦୋ କମେଣ୍ଟ ଆସୁଛେ ନା ଦେଖ। ହଁ, ହଁ। ତ ବହୁତ, ହଁ, ଆସଲା ନା? Thank you. Thank you. ତ କମେଣ୍ଟ ମାନେ ଆସଲା ନା? ତ ଚାଲୁନ୍ ଦେମା ଇହାଦେ କ୍ୱେଶ୍ଚିନ୍ ର ଆନ୍ସର। ତ ଚାଲୁନ୍। ତେରେ ମେରେ, ତ ପହଲା କ୍ୱେଶ୍ଚିନ୍‌ର ପହଲା ଆନ୍ସର ଦେମି। ତ ଦାଦା ମାନେ ପଚରିଛନ୍ କି ତମେ କେନ୍ ଗାଁ? ତ ଦାଦା ମାନଙ୍କର ନାଁ ମାନେ ଦେଖି ପକ, କେନ୍ କେନ୍ ଦାଦା ମାନେ ମତେ ପଚରିଛନ୍ ଯେ, ତ ଦେଖି ପକ। ଦେଖଲ ତ, ଇ ଦାଦା ମାନେ ପଚରିଛନ୍ କି ତମେ କେନ୍ ଗାଁ, ଆଉ ବହୁତ ଟେ ପଚରିଛନ୍ ତମେ କେନ୍ ଗାଁ, କେନ୍ ଗାଁ ବୋଲିକରି ମେସେଜ ବହୁତ କରିଛନ୍, ଆର୍ କେନ୍ ଡିଷ୍ଟ୍ରିକ୍ଟର ତମେ, କେନ୍ ରହୁଛ ବୋଲି ସବୁ ପଚରିଛନ୍। ତ ଆଜିକା ସେ ଆନ୍ସର ଦେମି। ହଁ, ପାଡୁଛୁ ରେ। ଆଜି ସେ ଆନ୍ସର ଦେମି। ତ ହଁ, ମୁଇଁ ହଉଛେ ହରଶଙ୍କର ରୋଡ, ଲାଠୁର ପାଖର ଜଲପାଙ୍କେଲ ଗାଁରେ ମୁଇଁ ଜନ୍ମ ହେଇଛି, ଆଉ ମୋର୍ ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟ। ହଁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆଉ ଆନ୍ସର ପାଇଲ, ହାଁ? କ୍ୱେଶ୍ଚିନ୍‌ର ଉତ୍ତର ପାଇଲ, କ୍ୱେଶ୍ଚିନ୍‌ର ଆନ୍ସର ପାଇଲ। ତ ଯିମା ଇହାଦେ ନେକ୍ସଟ କ୍ୱେଶ୍ଚିନ୍। ଓକେ, ଚଲ। ତାର ଖେଟି କିଡ଼ି ତାକ ଦେଖି ଯା, ତାର ଖେଟି କିଡ଼ି ତାକ, ଘିନ କି ଚା, ଘିନ କି ଚା, ଘିନ କି ଚା, ଘିନ, ଘିନ। ଇଟା ମଡେଲିଂ ଶୋ ଚାଲୁଛେ କେଁ? ଇଟା ମଡେଲିଂ ନି ଚାଲୁଛେ। କାଣା ଚାଲୁଛେ? ଇଟା ଖାଲି ଯେନ୍ ଯେନ୍ କମେଣ୍ଟ ଯେନ୍ତା କାଣା ପଠଉଛ, କାଁ କରୁଛ ବୋଲିକରି ତାର ଉତ୍ତର ଦେସନ୍ ଲଗେ। ଓ, ଉତ୍ତର ଦଉଛ କାଁ? ହଏ। ଓ, ମୁଇଁ ଇଟା ସେ ବୁଢ଼ୀ ମାନଙ୍କର ସେ ମଡେଲିଂ ଶୋ ଚାଲୁଛେ କାଁ ବୋଲୁଛେ? ବୁଢ଼ୀ ଲୋକ୍ ମାନେ ବି ମଡେଲିଂ କଲେ ନା। ହେଲା, ହେଲା, କରେ ଯାଇଥିଲି ମୁଇଁ ଏନ୍ତା ଖାଲି। ହଁ, ଠିକ୍ ଅଛି, ଠିକ୍ ଅଛି, ତମରଟା କର, ମୁଇଁ ଯାଇ ଆସିବି ତାହେଲେ। ହଁ। ହଁ। ତ ସମସ୍ତଙ୍କୁ ନମସ୍କାର। ଯେନ୍ ଯେନ୍ କମେଣ୍ଟ କାକଣା ପଠଉଛନ୍, ଚାଲ ଉତ୍ତର ଦେମୁ। ତ 2 ନମ୍ବର କ୍ୱେଶ୍ଚିନ୍‌ର ଆନ୍ସର ଦେବା ଲାଗି ଯାଉଛେଁ। ତ କ୍ରେଜି ବୟ ପଚରିଛନ୍ କି ତମର ଜିଏଫ୍ ଅଛନ୍ କି ନେଇ ନ? ଆଉ ହେନ୍ତା ବହୁତ ଟେ ମେସେଜ କରିଥିଲେ ଆର୍ ପଚରିଥିଲେ କି ତମର ଜିଏଫ୍ କେତେଟା, ତମର ଜିଏଫ୍ କେନ ଅଛି, ତମର ଜିଏଫ୍ ର ନାଁ କାଣା, ତମର ଜିଏଫ୍ କେତେ ପଢ଼ିଛେ, ତମର ଜିଏଫ୍ କାଣା କରିଛେ, କାଣା? ତ ମୁଇଁ କହିଦେମି, ମୋର୍ ଜିଏଫ୍ ଗୁଟେ ଅଛେ, ଆଉ ମୋର୍ ଜିଏଫ୍ କେ ବହୁତ ଭଲ ପାଏସି, ଆଉ ମୋର୍ ଜିଏଫ୍ ସେ ମୋର୍ ଗାଁ ଦି ଏଖା ଅଛେ। ତ ଚାଲୁନ୍ ଦେଖିନେମି ମୋର୍ ଜିଏଫ୍ କେ। ହଁ, ତ ଚାଲ ଦେଖିନେମି ମୋର୍ ଜିଏଫ୍ କେ। ତ ଚାଲ, କ୍ୟାମେରାମ୍ୟାନ ନାଚି ଦେବେ ଟିକେ, ଟିକେ ଚାଲ। ତ ମୋର୍ ଜିଏଫ୍ ର ଘର୍ ପାଖକେ ଆସିଗଲି ନା, ତ ଝରକା ନୁ ଡାକିମି ମୋର୍ ଜିଏଫ୍ କେ, କଲେ କଲେ ଥ, କାହାକେ ନି କହେବ। ତ ଦେଖି ପାରୁଥିବେ, ଇଟା ମୋର୍ ଜିଏଫ୍। ଭଲସେ ଦେଖ, ପୁରା ଧ୍ୟାନ ସେ ଦେଖ, ଇଟା ମୋର୍ ଜିଏଫ୍। ବହୁତ ଲୋକ୍ ପଚରୁଥିଲେ ତମର ଜିଏଫ୍ କେନ୍ଟା, ତମର ଜିଏଫ୍ ଅଛନ୍ କି ନି ନା, ତ ଅଛନ୍, ଇଟା ଦେଖ। ତ ବହୁତ ଭଲ ପାଏସି ମୋର୍ ଜିଏଫ୍ କେ, ମତେ ବି ବହୁତ ଭଲ ପାଏସି ନା ଗୋ। ଆଉ ଗୁଟେ କ୍ୱେଶ୍ଚିନ୍ ଆନ୍ସର ଦେବାର ଥିଲା, ଇନ ଖାତି ଦେସି ନା। ପ୍ରିୟା ବହେନ ପଚରୁଥିଲେ କି ଦାଦା, ତମେ କେବେ ବିହା ହେବ? ତ କେବେ ବିହା ହେବ? ଏଟା ତ ଭିଡ଼ିଓ କରୁଛୁ, ତା ପଛେ ବିହା ହେଲେ ଖବର ଦବୁ। ଖବର ଦବୁ। ହଁ, ପଛେ ବିହା ହେଲେ ଖବର ଦବୁ ନା ପରେ ଗୋ ବହେନ, ପଛେ ବିହା ହେଲେ ଖବର ଦବୁ ନା। ତ ଦେଖ, ବହୁତ ଲୋକ୍ ପଚରୁଥିସ ଯେ ମୋର୍ ଜିଏଫ୍ କେନ୍ଟା, ତମର ଜିଏଫ୍ କେନ୍ଟା, ତମର ଜିଏଫ୍ କେନ୍ଟା, ଦା ଆଛନ୍ କି ନା? ତ ଆଛନ୍, ଇଟା ଦେଖିଛୁ ତ, ଦେଖି ପାରୁଥିବେ। ମୁଡ଼େ କେନ୍ତା କଲର ଲଗା ହେଇଛେ। ତ ଚାଲୁନ୍, ଆଉ କ୍ୱେଶ୍ଚିନ୍ ଆନ୍ସର ମତେ ଦେବା ସେଟା। ତ ଚାଲୁନ୍। ମାମୁଁ ଗୋ! ଓ କନେ ଯେ ବାଞ୍ଜି। ପହଲା କାହାକେ ଡାକମା ମାମୁଁ? ପହଲା କାହାକେ ନି ଡାକନ। କାଁ ହେଲା ଯେ ମାମୁଁ? ଇଟା ଆମର ଦା ଗୁଟେ କ୍ୱେଶ୍ଚିନ୍ ପଚରିଛନ୍ ଯେ ତାର ଆନ୍ସର ଦେମା। ହଁ, ଆଚ୍ଛା। ର ଦେଖସି କେନ୍ତା ପଚରିଛନ୍ ଯେ। ଆମର ସୁରେନ୍ଦ୍ର ନାୟକ ଦା ପଚରିଛନ୍ କି ତମେ କାହାର ଭିଡ଼ିଓ ଦେଖି କରି ଆରୁ କାହାର ନୁ ଶିଖି କରି ଭିଡ଼ିଓ ବନାବାରଟା ଷ୍ଟାର୍ଟ କଲ ବୋଲୁଛନ୍। ବୋଇଲେ ମୁଁ କାହାର ନୁ ଭିଡ଼ିଓ ଶିଖିନି କୋ, ଜାନିଛୁ କେଁ? ହଏ, ଜାନିଛେଁ ନା। କାହାର ନୁ କହିଦେ? ଜୋଜୋ ଜାନୁ ତ। ଓ, ଜାନିଛୁ ବୋ। ତ ଗାନା ପଦେ ହେଇଯୋ। ହଁ। ଆମର ଗାଁ ବୋଲେ ନେବି ତୋତେ। ଜାଡ଼ା ଲାଗୁଛେ ମତେ। ତ ଭିଡ଼ିଓ ଏତେ ଦୂର ଥିଲା। ଯଦି ଭିଡ଼ିଓ ଭଲ ଲାଗଲା, ଲାଇକ୍, ସବସ୍କ୍ରାଇବ, ବେଲ୍ ଆଇକନ୍ ଆର୍ ଘଣ୍ଟି ଦବେଇ ଦେବା। ଫାଇନାଲ ଲାଷ୍ଟ ପର୍ଯ୍ୟନ୍ତ ଦେଖବା। ହଏ, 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 ବେ, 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 ହଏ, ବେ, ବେ, ବେ। ହଁ, ହେଲା। ତ ଭିଡ଼ିଓ ତ ଥିଲା, ଭିଡ଼ିଓ ଭଲ ଲାଗଲା ଲାଇକ୍ କରିଦେବା, ଚ୍ୟାନେଲ୍ କେ ବି ସବସ୍କ୍ରାଇବ କରିଦେବା। ଆଉ ବହୁତ ଲୋକ କମେଣ୍ଟ କରିଥିଲେ, ଆର୍ ବହୁତ ଲୋକର ତ ଆନ୍ସର ଗୁଟେ ଭିଡ଼ିଓ ତ ଦେଇନି ହେ, ବୋଇଲେ କାଁ କରିବି ବୋଇଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା, ପୁରା 20 ମିନିଟ୍, 30 ମିନିଟ୍ ହେଇଯିବା, ଏତ୍କି ମିନିଟ୍ ଆର୍ କମୁ, ଏତ୍କି ମିନିଟ୍ ତ ବୋର୍ ହେଇଯିବ ନା। ହେଥିର୍ ଲାଗି ଖରାପ ନି ଭାବେ, ଯେନ୍ ଯେନ୍ ମାନେ ବି କମେଣ୍ଟ କରିଛନ୍ ଆର୍ ଆନ୍ସର ଦେଇ ନି ପାରବା, ମନ ଦୁଃଖ ନି କରବେ। ତ ନେକ୍ସଟ ଭିଡ଼ିଓ ବନାଲେ ସେ ଆନ୍ସର ଫିର୍ ଜବାବ ଦେମା, କାଁ ଚିନ୍ତା କରୁଛ? ହେନ୍ତା ତ ଭିଡ଼ିଓ ବନଉଥିମା ନା ବି। ତ ନେକ୍ସଟ ଭିଡ଼ିଓ ତ ସବକର ଆନ୍ସର ଫିର୍ ଦେମା। ତ ଏଇ ଭିଡ଼ିଓ ବହୁତ ଲମ୍ବା ହେଇଯିବା, ହେଥିର୍ ଲାଗି ଟିକେ ସର୍ଟ କରିଦେଛେ। ତ ବୋଲେ ମୁଇଁ ନି କହେନା, ମତେ ଲାଗଲା। ତ ଚलो, ଭିଡ଼ିଓ ଭଲ ଲାଗଲା ଲାଇକ୍ କର। ତ ନେକ୍ସଟ ଭିଡ଼ିଓ ଥି ଫେର୍ ଭେଟମା। तो तब तक के लिए नाचो।